ହ୍ୟାଲୋ, ହାଏ, ଜୁହାର। ଆଜି ଆମେ ଶାଶ୍ ବହୂ ମିଶିକରି କାଣା ବନାନୁ, ଚାଲୁନ୍ ଦେଖାମି। ଦେଶୀ ଷ୍ଟାଇଲରେ ଛୋଟ୍ ଛୋଟ୍ ମାଛ୍ ଭଜା ଆଉ ତରକାରୀ। ତ କେନ୍ତା କେନ୍ତା କାଣା କଲୁନ୍, ଚାଲୁନ୍ ଦେଖାମି। ପହେଲା ତ ଭଜା ଲାଗି କରିଦେନୁ, କାଠ କୁଟା ଟିକେ ବେଟି ଆନିକରି ଚୁଇଲ୍ ଟିକେ ଜାଲିଦେନୁ। ଆଉ ମାଛ୍‌ରେ ସବୁ କର୍ନଫ୍ଲୋର୍, ମିର୍ଚା ଗୁଣ୍ଡ ଆଉ ନୁନ୍ ଦେଇକରି ସାନି ଦେଇକରି ସେଟାକେ ପହେଲା ଭଜା ଲାଗି ରେଡି କରିଦେନୁ। ସମସ୍ତେ ଅଧା ଭଜା ବି ଖାଏସନ୍, ଅଧା ତରକାରୀ ବି ଖାଏସନ୍। ତ ଅଧାକେ ଭଜା କରାହେଲା, ଅଧାକେ ତରକାରୀ କରାହେଲା। ତ ଏଟା ପହେଲା ଭଜା ଭାଜିଦେନୁ, ଭଜା ପରେ ତରକାରୀ ଲାଗି କାଣା କେନ୍ତା କାଣା କଲୁ। 916ର 22 କ୍ୟାରେଟ୍ ନେଇପାରିବୁ। ହେଟା ତାର୍ ଲାଭ, ମେକିଂ ଚାର୍ଜ ନେବା ନା 22,000, 25,000। ଦେଖ, ଆମର୍ ମାଛ୍ ହେଲାନ। ଚୁଚା ମାରି। ରାଜେଶ ଖାନା। ଘରେ ନାଇଁ ଖାଉନ୍ ଖୁରିକିନା ବନୁଛ ରାଜେଶ ଖାନା। ଆମେ ରଖିଦେଇଛୁଁ କାଠ ବାକ୍ସ ଉପରେ। ଆମର କାଣା ଖୁରିକିନା କେନି ଜାନା, ଅଧେ ରଖା ହେଲା। ଟିକେ ନିଆ ଘିଚି ଦିଅ। ଆମର ହେଲା ରେଡି। ବିଜେପି ବାଲା, ବିଜେପି। ଧୋଇଲୁ ନା? ଧୋଇ ଧୋଇ କରି ପକା। ସରଗର୍ ଚାନ୍ଦ ପାଇଲା ହେନ୍ତା ହେବେ। ସୋନପୁର ପଲେଇ ଇଛେନ୍ ଖାଲି ଯିମି ବୋଲି ଦଉ, ସମାନ ଦିଦି 20 ଥର। କୋଉ ଡାଇରେକ୍ଟ ଦେଇଦେଲ? ଗୋଟେ ଖାଇ ଦେଖ। ଭାଜି ନେବା ବନିକରି। ବାପା କେ ଖାଇ। ହଁ। ଆର୍ ଟିକେ ପାତଲ୍ ଘଣ୍ଟା ହେଇଛେ। ଆର୍ ଟିକେ ପାତଲ୍ ଘଣ୍ଟା ସନ୍ତୁଳି। ଭାଜି ହେଇଛେ, ତେଲେ ତେଲେ ଛାନି ହେଇଛେ ଏଇଟା। ମୁଡ୍ ଖରାପ ବାପାର। ହେଇଗଲା ଆମର୍। ଇଣ୍ଡକ୍ସନରେ ତତେ ଆଣିଦେବ। ନାଇଁ, ସବୁ ଶନିବାର ଦିନ।